ହ୍ୟାଲୋ ଗାଇସ୍, ଦେଖ, ଏଟା ଆମ ଘରର ଦେଶୀ କୁକୁଡ଼ା ଗଜାଟେ। ତ ଏଇଟା ଆମେ ରବିବାର ଦିନେ ପୁଷ୍ପୁନି ବନଉଛୁଁ। ଆଜି ନା ଆମେ ସୋମବାର ତ ନି ଖାଉ ନା। ଦେଖ, ଆମର୍ କୁକୁଡ଼ାକେ ହଲ୍ଦି ଲଗେଇ କରି ଧୁଆ ହେଲା। ମାଂସ କଟା ହଉଛେ। ଖାସି ଟିକେ ହେଇଗଲା ରେ। ମୁଇଁ ଏବେ ସୋରଷୋ ତେଲ୍ ଥି ରାନ୍ଧମି ଚିକେନ୍‌କେ ନା, ଦେଶୀ ଚିକେନ୍‌କେ ମୁଇଁ ସୋରଷୋ ତେଲ୍ ଥି ଏକା ରାନ୍ଧସି। ଆଉ ଦେଶୀ ଚିକେନ୍‌ର ଝୋଲ୍ କାହା କାହାକେ ପସନ୍ଦ କହେବେ କମେଣ୍ଟ କରି କରି। ମତେ ତ ବହୁତ ଭଲ୍ ଲାଗ୍ସି। ମାଂସ ପଛେ ନି ଖାଏମି, ବାକି ଦେଶୀ ଚିକେନ୍ ମୋର୍ ପତଲା ଝୋଲ୍ ମୋର୍ ବହୁତ ପସନ୍ଦ। ତ ଏବେ ମୁଇଁ କଞ୍ଚା ଶୁଖା ମିର୍ଚା ଗୋଟେ ଦେଇ ଦେଇଛେଁ, ତେଜ୍ ପତର୍ ଦେଇଛେଁ, ପିଆଜ୍ ଦେମି ଏବେ। ପିଆଜ୍ ଟିକେ ଲାଲ୍ ହେଇଗଲେ ମସଲା ଦେମି। ମସଲା ଦେଲା ପରେ ମସଲା, ମୁଇଁ ଘରର୍ ମସଲା, ମୁଇଁ ଗୁଣ୍ଡ ମସଲା ତ ନି ଦିଏ ଏଥି। ଘରେ ନିଜେ ବନାଲା ମସଲା ଏକା ଦେମି, ଗ୍ରାଇଣ୍ଡିଙ୍ଗ କଲାଟା। ଗ୍ରାଇଣ୍ଡିଙ୍ଗ କଲା କାଣା ମତେ ଭଲ୍ ଲାଗ୍ସି। ଆଉ ଏନ୍ତା ଗୁଣ୍ଡ ମସଲା ଏବେ ଏନ୍ତା ଦରକାର୍ ଥିଲା ଦେସି, ନି ତ ନି ଦିଏ। ଜାର୍‌ରେ ତ କେତେ ମସଲା ଲାଗିଯାଇଛେ, ଧୁଇ କରି ଏବେ ଦେଇଦେମି। ମୁଇଁ ଏନ୍ତା ଏକା ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ? ଭଲ୍ ଲାଗ୍ବା ବେଲେ ଲାଇକ୍ କରବେ ଆଉ ନୂଆ ଦେଖିବେ ବେଲେ ସବସ୍କ୍ରାଇବ୍ କରବେ। ଇ ଜାଗାରେ ନା ମୁଇଁ ଭିଡ଼ିଓ କରୁଛେଁ ବୋଲଛେଁ, ହଲ୍ଦି ଦେଇଛେଁ, ନୁନ୍ ଦେଇଛେଁ, ମାଂସ ପକାଲା ବେଲେ ମୋର୍ ଭିଡ଼ିଓ ନି ହଉଥି, ମୁଇଁ ନାଇଁ ଜାନି। ତ ଛୁଆମାନଙ୍କର୍ ଲାଗି କେତେବେଲେ ବନ୍ଦ ହେଇଯାଇଥିବା, ନି ଜାନିପାରି। ତ ନୁନ୍ ଦେଲା ବେଲେ ଭିଡ଼ିଓ ନି ଆସେ। ବାକି ଏନ୍ତା ନି ଭାବ ଯେ ନୁନ୍ ନି ପକେଇନ ବୋଲି। ବାକି ନୁନ୍ ଦେଇଛେଁ। ମସଲା ଏଟା ରେଡ଼ି ହେଇଗଲାନ। ଦେଖୁନ୍, ଲାଗୁଛେ। ମସଲା ଏନ୍ତା କଷି କରି ନା ମାଂସ ରାନ୍ଧଲେ ବହୁତ ଭଲ୍ ଲାଗ୍ସି। ମୁଇଁ ଏନ୍ତା ଏକା ତ ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ? ମସଲାକେ ପ୍ରାୟ ଆମେ ଭାଜି ଦେସି ଭଲ୍‌ସେ ଟିକେ ଲାଲ୍ କରି। ଆଉ ତାରପରେ କରସି। ହଉଛେ ନ ମସଲା, 2-4 ମିନିଟ୍ ପରେ ମାଂସ ଦେଇଦେବାର୍ ଅଛି। ଆର୍ କାଲି ସୋମବାର ଦିନେ କାଣା କାଣା ବନାବେ ଯେ? ମୁଇଁ ନି ବନାଲେ ବି ମୋର୍ ଶାଶ୍ ବନାବେ। ମୁଇଁ ବନାମି, ନି ତ ତାପରେ ବନାବେ। ଯେ ବନାଲେ ବି କାଲି ଖାଏମା, ପୁଷ୍ପୁନି ଏ ସୋମବାର ଦିନେ। ଆଜି ଖାଲି ମାଂସ ଖାଇଥିମା ରବିବାର ଦିନେ, ଆଉ ସୋମବାର ଦିନେ ପୁଷ୍ପୁନି ଦିନେ ଖାଏମା, ଯାଣା ଯାଣା ଖାଏବାର୍ ଅଛି। ଦେଖୁନ୍, ଇ ଜାଗାରେ ଏଟା ମାଂସ ଦେଇ ଦେଇଛେଁ, ଭିଡ଼ିଓ ନି ଆସି। ନୁନ୍ ବି ଦେଇ ସାରିଥିନି ନ, ବାକି ନି ଆସି। ଦେଖ, ମୋର୍ ମାଂସ ରେଡ଼ି ହେଇଗଲାନ। ମସଲାଟା କାହା କାହାକେ ଭଲ୍ ଲାଗ୍ସି ଖାଏବାର୍ ଲାଗି ପିଲେ କମେଣ୍ଟ କରବେ। ମୋର୍ ମସଲା ମାଂସ କସଲାଟା କେନ୍ତା ଲାଗୁଛେ କହେବେ। ଇନ ଟମାଟର୍ ଗୁଟେ ଦେଇ ଦେଇଥିଲି ମାଂସ ହେଲା ବେଲେ ଟିକେ, ବେଲେ ଅଧା ସିଝିଥିଲା, ବେଶୀ ନାଇଁ। ଆଉ ଟମାଟର୍ ଗୁଟେ ଦେଇଥିଲି ଜାଗାରେ। ଏବେ ଦେଖୁନ୍, ମୁଇଁ ତ ମିର୍ଚା ଗୁଣ୍ଡ ପ୍ରାୟ ନେଇ ଦିଏ, ଦେଲେ ବି କମ୍ ଦେସି, କାଁ ଯେ ନା ଛୁଆମାନେ ଖାଏସନ୍, ତ ହେତେ ନେଇ ଦିଏ, କମ୍ ଏଖା ଦେସି। ଆଉ ବି ଦିଏ ବି ନି କେବେ କେବେ। ଦେଖୁନ୍ ମୋର୍ ମାଂସ, ମୁଇଁ ମାଂସ ହେଲା ବେଲେ ଏଖା ଚିକେନ୍ ପାଉଡ଼ର୍ ଦେସି, ଆଘରୁ ନେଇ ଦିଏ। ଝୋଲ୍ କର୍ମି ବାକି, ଯାହାକେ ଖାଏବାର୍ ଅଛେ ଭଜା ଖାଏବେ, ବାକି ଝୋଲ୍ କର୍ମି। ମତେ ତ ଝୋଲ୍ ଏକା ଭଲ୍ ଲାଗ୍ସି। ମାଂସ, ଦେଶୀ କୁକୁଡ଼ାର ମାଂସର ଝୋଲ୍ ଏକା ମତେ ବହୁତ୍ ପସନ୍ଦ। ଦେଖୁନ୍, ମୋର୍ ମାଂସ କସଲାଟା, ଦେଶୀ ଚିକେନ୍। ଏବେ ରେଡ଼ି ହେଇଗଲା। ଝୋଲ୍ଟା ଏକା ଖାଏମା। ଝୋଲ୍ କଲା ଭିଡ଼ିଓ ଏକା ନାଇଁ ବନେଇ, ମଝିରେ ମଝିରେ କଟି ଯାଇଛେ।